Hello guys, welcome back to my another vlog. ଜୁହାର, ଜୟ ମା ସମଲେଇ। ଆଉ 6:30 ହେଲାନ, ଇଟା ଆଇଛୁଁ, ହାତୀ ଆଇଛନ୍ କହିକରି କହୁଥିଲେ, ହାତୀ ବାହାରବେ କହିକରି କହୁଥିଲେ ଯେ, ଇ ଫାଲେ ତ ନିହା ବାହାରନ୍ତ, କେନ୍ ଫାଲେ ବାହାରବେ ଯେ। ଇଟା ହମର୍ ଗାଁନୁ ଗୁଟେ ଜଙ୍ଗଲ ଭିତର ଟିକେ ଆଇଛେଁ, ଦେଖୁଛ ପୁରା। ଆଉ ମୌସମ ସିନ୍ କି ସେ ଏନ୍ତା ଅଛେ, ହେ ଆଡ଼େ ହାତୀ ବାହାରସନ୍ ତ, ହେ ଖେତ୍ ଦି ବାହାରବେ କହିକରି ଆଇଛେଁ। ଆଉ ବି ଲୋକ୍ ଅଛନ୍ ଯେ ସେ ଆଡ଼େ ଅଛନ୍, ଏ ଭିତର ଆଡ଼େ ତ ଆଇଛୁଁ ଇଟା ଦେଖିକି। ଆଉ ଚଲୋ, ହାତୀ ବାହାରଲେ ତମକେ ଦେଖଉଛେଁ। ବ୍ଲଗ୍ ଭିଡ଼ିଓ ବନାବାର୍ ଲାଗି ଟ୍ରାଏ କରୁଛେଁ ଭାଇ, କିନ୍ତୁ ବନେଇ ପାରବେ କି ନାଇଁ ସେଟା ସକ୍ସେସ୍ ମୁଇଁ ତ ଖୁଦ୍ ନି ଜାନି, କିନ୍ତୁ ଟ୍ରାଏ କରି ଦେଖୁଛେଁ ଯେ କେନ୍ତା ଠିକ୍ ଜାନୁଛେଁ କି ନି ଜାନବାର୍ କହିକରି। କମେଣ୍ଟରେ କହେବ, ଲାଇକ୍, ଆଉ ମୋର୍ ଚ୍ୟାନେଲ୍କେ ଯେ ବି ନୂଆ ଆଏବ, ସବସ୍କ୍ରାଇବ୍ ଆଉ ଲାଇକ୍, ସେୟାର, କମେଣ୍ଟ ଯେନ୍ତା ହେଲେ କର ଭାଇମାନେ। ତମର୍ ମାନର୍ ସପୋର୍ଟର ଜରୁରତ ଅଛେ। ଫିଲହାଲ୍ ହାତୀ ଦେଖି ଆସିଛୁଁ, ହାତୀ ତ ନିହା ବାହାରେ, ଜୁଗିଛୁଁ ସିଆଡ଼େ ଖେତ୍, ସେ ଖେତ୍ ଆଡ଼େ ବାହାରସନ୍ ହାତୀ। କିନ୍ତୁ ଆଜ୍ ବାହାରବେ, ଇଆଡ଼େ ବାହାରବେ କି କେନ୍ ଆଡ଼େ ବାହାରବେ, ସେଟା ଖବର୍ ନିହା ମିଲେ। ଏଖେନ୍ 6:30 ହେଲାନ। ଆଉ ଯଦି ହାତୀ ବାହାରଲେ, ହେଲେ ତମକେ ହାତୀ ସିଓର ଦେଖାବି। ଆଉ ଜଙ୍ଗଲି ହାତୀ କେନ୍ତା କୁଦାସିଟା ବି ସିଓର ଦେଖାବି। ଯଦି ପାଖ୍କେ ଯାଇକରି, ଏନ୍ତା ହିଁ ମୋର୍ ଦେହ ଟିକେ ଖରାପ ଅଛେ ତ ପାଖ୍କେ ଯାଇକରି ଯଦି ଭିଡ଼ିଓ ବନେଇ ପାରବି ହେଲେ ତମକେ ଜଙ୍ଗଲି ହାତୀ ସିଓର ଦେଖାବି।